ଦେଖୁନ୍, ପୁରା 3D work ହେଇଛେ, ଡବଲ ଧଡ଼ିରେ ଅଛେ। ଦେଖିପାରୁଛନ୍, ମାତ୍ର 5000 ଡବଲ ଧଡ଼ି। 5000। ଦେଖୁନ୍ କଲେକ୍ସନ କେତେ ସୁନ୍ଦର ଲାଗୁଛେ। ନାନୀ ଘରେ ଆଗରୁ ଯେନ୍ ଲୋକେସନରେ ରହୁଥିଲେ, ସେ ଲୋକେସନ ଚେଞ୍ଜ କରିଦେଇଛନ୍, ଏଇଟା ଗୁଟେ ନୂଆ ଲୋକେସନ ହେ। ଯଦି ଆପଣମାନେ ନାନୀଙ୍କର ଆଡ୍ରେସରେ ପହଞ୍ଚି ଯଦି ନାଇଁ ପାରବେ, ତ ନାନୀଙ୍କର ମୁଇଁ ନମ୍ବର ଦେଇ ଦେଇଛେଁ, ସେଠି କଲ୍ କରବେ, ଆପଣମାନେ ସହଜେ ପହଞ୍ଚି ପାରବେ। ତ ଦେଖୁନ୍, ଲୋକେସନଟା ଆପଣମାନେ ଦେଖୁନ୍, ମୁଇଁ ଆପଣଙ୍କୁ ଟିକେ ଭଲସେ ଦେଖେଇ ଦଉଛେଁ। ଦେଖୁନ୍, ଇ ରୋଡଟା ଯେନ୍ ଆପଣମାନେ ଦେଖୁଛନ୍, ଇଟା ବଡ଼ ବଜାର ବାଟୁ ଆପଣମାନେ ଆସିପାରବେ। ଆଉ ବଡ଼ ବଜାରରୁ ବେଶୀ ନାଇଁ, 100 ମିଟର ହେବା। ଆଉ ସେନୁ ଇନକେ ଆଇଲା ପରେ ଆପଣମାନେ ଦେଖିପାରବେ, ଦେଖୁନ୍, ଇନେ ଗୁଟେ ବଢ଼େ ନି ବଢ଼େ ଗୁଟେ ପିପଲ ଗଛ ଅଛେ। ଆଉ ନାନୀଙ୍କର ଘରକେ ଲାଗିକିରି ଗୁଟେ ଦୁକାନ ଅଛେ, ମୁଇଁ ଆପଣଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ନାନୀଙ୍କର ଘର ଲାଗିକିରି ଇଟା ଗୁଟେ ଦୁକାନ ଅଛେ, LN jewellery. ଆର୍ ଦେଖୁନ୍, ଇ ବିଲ୍ଡିଂକେ ଆପଣମାନେ ଭଲସେ ଦେଖୁନ୍। ଆଉ ଇ ବିଲ୍ଡିଂରେ ସେ ନାନୀଙ୍କର ବ୍ୟାନର ଲଗା ହେଇଛେ, ଆପଣମାନେ ଦେଖିପାରୁଛନ୍, ବିଚିତ୍ରା ହ୍ୟାଣ୍ଡଲୁମ୍। ଇ ରୋଡଟା ଯେନ୍ ଆପଣମାନେ ଦେଖିପାରୁଛନ୍, ସମ୍ବଲପୁରର କ୍ଷେତରାଜପୁର ରେଲୱେ ଷ୍ଟେସନ ବାଟୁ ଇଟା ଆଏବା ରୋଡ ହେ। ଆର୍ କ୍ଷେତରାଜପୁର ରେଲୱେ ଷ୍ଟେସନରୁ ବି ବେଶୀ ନାଇଁ, ଇ ଜାଗାକେ 100 ମିଟର ହେବା। ତ ଦେଖୁନ୍, କେତେ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଆନିଛନ୍ ନୂଆଖାଇ ଲାଗି ନାନୀ ଘରେ। ନାନୀ, ଜୁହାର। ନମସ୍କାର। କେନ୍ତା, ଭଲ୍ ଅଛନ୍? ଭଲ୍ ଅଛୁ। କିଛି ନାଇଁ ହେଲେ ବି 2 ମାସେ ପରେ ଇଟା ଭେଟଘାଟ ହେଇଛେ ବୋଧେ। ହଁ। ତ ଆଜି ଆମର ଲାଗି କେନ୍ତା ଟାଇପର କଲେକ୍ସନ ଆନିଛନ୍ ଆଉ କେତେରୁ କେତେ ଭିତରେ ଆନିଛନ୍? ଆଜି ଆମେ ନୂଆ ନୂଆ କଲେକ୍ସନ ମାନେ ନୂଆଖାଇ ଲାଗି ନେଇ ଆନଲୁ, ଆନିକରି ଆସିଛୁ। ଆଉ ଆମେ ଆଜି ଦେଖାମା 1700ରୁ ଆରମ୍ଭ, 10,500 ତକ୍ ଦେଖାମା। ଆଚ୍ଛା, ଆଚ୍ଛା। ନାନୀ ଆଜି ଗୁଟେ ବଢ଼ିଆ ଶାଢ଼ୀଟେ ପିନ୍ଧିଛନ୍, ଇଟା କଟନ ହେ କି ପାଟ ହେ? ଇଟା କଟନ ହେ, ୟେଲୋ କଲରର ଅଶ୍ବିନୀ ହେ। ଅଶ୍ବିନୀ ହେ, କେ ମିଲବା କି ନାଇଁ ଆଉ? ହଁ। ଆ ଇଟା କେତେ ଟଙ୍କା ପଡ଼ବା? ଇଟା 6500 ପଡ଼ବା। 6500, ବଢ଼ିଆ। ଠିକ୍। ଦେଖୁନ୍, ଇଟା କେତେ ବୋଇଲେ କି? ଇଟା 1700। 1700 ଟଙ୍କା ପଡ଼ବା, ନାଇଁ କେଁ? ହଁ। ଠିକ୍। ତ ଇତାର ଦିହିଟା ବି ଦେଖିଦେମା, ମାତ୍ର 1700 ଟଙ୍କାରେ ଆପଣଙ୍କୁ ମିଲିଯିବା। ଆଉ ଦେଖୁନ୍, ଆର୍ ଗୁଟେ ଶାଢ଼ୀ, ଇଟା କେତେ? ଇଟା ବି 1700। ଇଟା ବି 1700 ଟଙ୍କା। ଦେଖୁନ୍। ଡବଲ ହରିଣ ଥିଲା, ଇଟା ଡବଲ ମୟୂର ଅଛି। ମୟୂର ଅଛେ, ନାଇଁ କେଁ? ଆଚ୍ଛା, ପଦମ ଫୁଲ ବି ଅଛେ। ହଁ, ଠିକ୍। ଇଟା ବି 1700। ଆଚ୍ଛା, ଇଥି କାଣା ନୂଆ କାମ ହେଇଛେ? ଇଟା ପ୍ଲେନ ଧଡ଼ି ଆସବା, ଆର୍ ତାର କଲର କମ୍ବିନେସନ ନୂଆ ଅଛେ, ଭଲ ଲାଗୁଛେ। ଇଟା ବି 1700। ଇଟା ବି 1700। ଯେନ୍ଟା କହେବେ ଆପଣ ମାନଙ୍କୁ ଆମେ ଦେଇ ପାରମୁ। ତ ଇତାର କାଣା କଲର ବହୁତଟେ ବାହାରିବା? ହଁ, ଇତାର ସବୁ କଲର, ସବୁ ଡିଜାଇନ ଆସବା। ଆଚ୍ଛା, ଇ ସବୁ 1700? ହଁ। ଦେଖୁନ୍, 1700 ଟଙ୍କିଆର ଭେରାଇଟି ମାନେ ଆପଣ ମାନେ ଦେଖୁନ୍, ବହୁତ ସାରା ଆସୁଛେ। ତ ଆପଣଙ୍କୁ କେନ୍ କଲର, କେନ୍ ଡିଜାଇନ ଭଲ୍ ଲାଗୁଛେ, ଭଲସେ ଦେଖୁନ୍। ଆପଣଙ୍କୁ ନୂଆଖାଇ ସ୍ପେଶାଲ ଇ ସବୁ କଲେକ୍ସନ ମିଲୁଛେ। ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ଆନିଛନ୍। ଦେଖୁନ୍, ଇ ଶାଢ଼ୀଟା ଦେଖିପାରୁଛନ୍। ତ ଆଜିର ଭିଡିଓରେ ଆପଣଙ୍କୁ ଦେଖୁନ୍, ପାଟ ଶାଢ଼ୀ ଦେଖବାକେ ମିଲବା। ଆଉ ଦେଖୁନ୍, ଆପଣମାନଙ୍କୁ ଦରକାର ତ କୁର୍ତ୍ତି ମାନେ ବି ଅଛେ, କୁର୍ତ୍ତି ମାନେ ବି ଆପଣମାନେ ନେଇ ପାରବେ। ଇ ସବୁ 1700। ହଁ। ଠିକ୍। ତ ଦେଖୁନ୍, ଆପଣମାନେ ଫୁଲ୍ ସ୍କ୍ରିନରେ ଦେଖୁନ୍, ଇ ସବୁ ଯାହା ଦେଖୁଛନ୍ 1700 ରେଞ୍ଜରେ ଅଛେ। ନାନୀ, ଇତାର ପରେ ଆଉ କାଣା ବାହାରି ଯିବା? ଇତାର ପରେ ଇଟା ଗୁଟେ ଅଛେ 1800। ଆଚ୍ଛା, ଇଟା 1800। ହଁ, ଆଚ୍ଛା, ଧଡ଼ିଟା ପାଟ। ଆଚ୍ଛା, ଆଚ୍ଛା, ଇଟା ଧଡ଼ିରେ କାମ ହେଇଛେ ନାଇଁ କେଁ? ହଁ। ଆଉ ଖାଲି 100 ଟଙ୍କା ଏତକା? ହଁ। 1800 ଟଙ୍କା। ଦେଖୁନ୍, ତ 1800 ରେଞ୍ଜରେ ଆଉ କିଛି ଭେରାଇଟି ମିଲବା? 1800ରେ ଅଛେ। ନାଇଁ, ହେଟା ଗୁଟେ ଅଛେ। ଆଚ୍ଛା, ଠିକ୍। ତ ଆମେ ଏଥର ଆଉ କିଛି ନୂଆ ଦେଖମା। ହଁ। ଠିକ୍। ତ କାଣା ଆମକୁ ନୂଆ ଦେଖବାକେ ମିଲବା, ଆପଣମାନେ ଭିଡିଓ ଥି ବନିଥନ୍। ଦେଖୁନ୍, ଇଟା ବିଲେଇ ଶାଢ଼ୀ। ଇଟା ତ ୱାର୍ଲଡରେ ଫେମସ୍ ହେଇଗଲାନ, ବିଶ୍ୱ ପ୍ରସିଦ୍ଧ ହେଇଯାଇଛେ ଇ ଶାଢ଼ୀ। ଗ୍ରୀନ ଅଛେ ଇଟା। ଆଉ ବ୍ଲୁ ବି ଆସବା, କଫି ବି ଆସବା। ଆସବା ନାଇଁ କେଁ? ହଁ, ସବୁ ଅଛେ ଆମର ପାଖେ। ଆଚ୍ଛା, ଦେଖୁନ୍, ଷ୍ଟକ୍ ଦେଖୁନ୍। ତ ଇତାର ଦାମ ଆମକୁ ନାଇଁ ବତାଲେ ଯେ? ଇଟା 3300। 3300 ଟଙ୍କା। ଦେଖିପାରୁଛନ୍ ଶାଢ଼ୀ, ୱାର୍ଲଡ ଫେମସ୍ କଲେକ୍ସନ ହେ। ଦେଖୁନ୍, ଇ ଶାଢ଼ୀକେ, ଇତାର କାମ ଆପଣମାନେ ଦେଖୁନ୍, ଇତାର ବି ଦାମ ଆପଣମାନେ ଜାନି ପାରବେ। ମୋର୍ କାମ ଦେଖୁନ୍। 3500। 3500 ଟଙ୍କା। ଦେଖିପାରୁଛନ୍ ପୁରା ଶାଢ଼ୀର ଲୁକ୍ କେନ୍ତା ଦିଶୁଛେ। ନେକ୍ସଟ ଦେଖୁନ୍, ଆର୍ ଗୁଟେ କଲେକ୍ସନ, ପୁରାପୁରି ଅରିଜିନାଲ ସମ୍ବଲପୁରୀ ଡିଜାଇନରେ ଶାଢ଼ୀଟେ ହେଇଛେ। ଦେଖୁନ୍ ଶାଢ଼ୀ କେନ୍ତା ଲାଗୁଛେ, ବଢ଼ିଆ ଲାଗୁଛେ ପୁରା। ଭଲସେ ଦେଖୁନ୍, ନୂଆଖାଇକେ ବହୁତ ବଢ଼ିଆ ଲାଗ୍ବା। ଇଟା କେତେ ରେଟ୍ ରଖିଛନ୍? ଇଟା 5300। 5300 ଟଙ୍କା। ବ୍ଲାଉଜ ପିସ୍‌ରେ ବି ହେନ୍ତା ବର୍ଡର ଆସବା। ଆଚ୍ଛା, ଧଡ଼ିରେ ଆମକୁ ହେନ୍ତା କାମ ମିଲବା ନାଇଁ କେଁ? ହଁ, ହଁ। ହ୍ୟାଣ୍ଡ ୱାର୍କ ମିଲବା। ହଁ, ହଁ। ଠିକ୍, ଠିକ୍, ଠିକ୍। ତ ଦେଖମା, ଇତାର ଦିହିର କାମ ପୁରା ଭଲସେ ଦେଖୁନ୍। ଏଇଟା ଛାଡ଼ି ହେଇଗଲା। ଦେଖୁନ୍, ଦେଖୁନ୍, ପୁରା ଦିହିର କାମ ଦେଖୁନ୍, ଏନ୍ତା ହିସାବେ ଆପଣଙ୍କୁ ମିଲବା। ତ ଇ ଦେଖମା ଆଉ କେନ୍ କିସମର ଶାଢ଼ୀ ବାହାରିବା। ଆରେ ବାହ, ଦେଖୁନ୍। ଏଟା ଗୁଟେ ଅଛେ ୟେଲୋ ଅଶ୍ବିନୀ। ଦେଖୁନ୍, ଇଟା ୟେଲୋ ଅଶ୍ବିନୀ ଅଛେ। ଦେଖୁନ୍, ପୁରା ସେ ଗାଢ଼ା ହଲଦୀ ଅଛେ। ଆଉ ନାନୀ ଘରେ ଯେନ୍ଟା ଟିକେ ପିନ୍ଧିଛନ୍, ସେଟା ସେ ଲେମନ ୟେଲୋ ଟାଇପର ଲାଗୁଛେ। ଦେଖୁନ୍, ପୁରା କେତେ ସୁନ୍ଦର ଲାଗୁଛେ। ଲାଲ ଧଡ଼ି, ଲାଲ ଆଞ୍ଚଲ ବାଲା ହେ। ଇଟା 6500। 6500 ଟଙ୍କା। ନେକ୍ସଟ ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ଇ ଟେରାକୋଟା ଡିଜାଇନ ବାଲା ବହୁତ ଜୋରସୋର ଚଲୁଛେ। ନାନୀ, ଇଟା ଗୁଟେ ଧଡ଼ି ଥି ଗୁଟେ ବଢ଼ିଆ ନୂଆ କାମ ହେଇଛେ। ହଁ। ବଢ଼ିଆ ଲାଗଲା, ଗୁଟେ ନୂଆ ହିସାବେ ଗୁଟେ ନୂଆ ଡିଜାଇନଟେ ଆନିଛନ୍। ଇଟାର ବ୍ଲାଉଜ ପିସ୍‌ରେ ବି ହେନ୍ତା ଆସବା। ଆଚ୍ଛା, ଆଚ୍ଛା, ବଢ଼ିଆ। ଦିହି କାମ ଟିକେ ଆର୍ ଥରେ ଭଲସେ ଦେଖିଦେବେ, ଭଲସେ ଦେଖିନେ ହେଲା। ଦେଖୁନ୍, ପୁରା ଭଲସେ ଧଡ଼ି ନୁ ପୁରା ଦିହିର କାମ ଭଲ ଭାବେ ଦେଖୁନ୍। 3000 ତାର ପ୍ରାଇସ୍। ମାତ୍ର 3000? ହଁ। ଆଚ୍ଛା, ଦେଖୁନ୍, ମାତ୍ର 3000 ରେଞ୍ଜ ରଖିଛନ୍। ତାର ବ୍ଲାକଟା ବି ଅଛି। ଆଚ୍ଛା, ଇ ପ୍ୟାଟର୍ନରେ ବ୍ଲାକଟା ବି ଅଛେ? ହଁ, ବ୍ଲାକଟା ବି ଅଛି। ଠିକ୍, ତ ଦେଖମା ଆଉ କେନ୍ତା ଶାଢ଼ୀ ମାନେ ବାହାରିବା। ଦେଖୁନ୍, ଇଟା ଗୁଟେ ମସ୍ତ କଲେକ୍ସନ ଦେଖୁଛନ୍, ଲାଇଟ୍ କଲର ଉପରେ। ଦେଖୁନ୍, ଚଉଡ଼ା ଧଡ଼ି ହିସାବେ ଲାଗୁଛେ ଇ ଶାଢ଼ୀ, ଏନ୍ତା ହିସାବେ ଡିଜାଇନ ହେଇଛେ। ମୁହଁ କାମ ଦେଖିଲେ ପୁରା ଦିହିର କାମ ଦେଖୁନ୍। ଇଟା କେତେ ଆମକୁ ଲଗେଇଦେବେ? 2500। 2500 ଟଙ୍କା। ଦେଖୁନ୍, ବହୁତ ସୁନ୍ଦର କଲେକ୍ସନଟେ ଦେଖଉଛନ୍, ପୁରାପୁରି ଲାଇଟ୍ କଲର ଉପରେ ଅଛେ, ପ୍ଲେନ୍ ଧଡ଼ିରେ ଅଛେ, ଆର୍ ଦିହିର କାମ ଦେଖୁନ୍। ଇଥି ବ୍ଲାଉଜ ପିସ୍ ହେବା? ନାଇଁ ଆସେ। ଆଉ କେତେ ଲଗାବେ ଇଟା? 2300। ଇ ସବୁ ଦେଖୁନ୍, ଇଟା 2500 ଉପରେ 3000 ଭିତରେ ଅଛେ। ଅଛେ, ନାଇଁ କେଁ? ସବୁଟା, ହଁ। ଆଚ୍ଛା, ତ ଆମକୁ ସବୁ ପ୍ରକାର ରେଞ୍ଜର ଶାଢ଼ୀ ମାନେ ମିଲିଯିବା ଇନୁ? ହଁ, ହଁ। ଠିକ୍, ତ ଇତାର ପରେ ଆମକୁ ଆଉ କାଣା ଦେଖାବେ? ଆମେ ଦେଖମା ରାମା ଗ୍ରୀନର ଡବଲ ଧଡ଼ି। ଆଚ୍ଛା, ଦେଖୁନ୍, ମାନେ ମୋଷ୍ଟ ଡିମାଣ୍ଡିଂ କଲେକ୍ସନ, ରାମା କଲର ଉପରେ, ରାମା ଗ୍ରୀନ କଲର ଉପରେ ଡବଲ ଧଡ଼ି ଶାଢ଼ୀ ମାନେ ଦେଖୁନ୍ କେତେ ସୁନ୍ଦର ଲାଗୁଛେ, ଆପଣ ମାନେ ଦେଖି ପାରୁଛନ୍। ଦିହିର କାମ ବି ଦେଖିଦେମା। ଇତାର ସଠିକ୍ ଦାମ କେତେ ରଖିଛନ୍? 6000। 6000 ଟଙ୍କା। ତ ଇଟା ବୋଇତ। ବୋଇତ। ହେଇ ସମାନ ଦାମ ରହେବା? ହଁ। ଆଚ୍ଛା, ଦେଖୁନ୍, 6000 ଟଙ୍କା ରହୁଛେ, ଆଉ ବୋଇତ ଡିଜାଇନରେ ଦେଖଉଛନ୍। ଦେଖୁନ୍, ୟୁନିକ୍ ଆଉ ଡିଫରେଣ୍ଟ ୱାର୍କ ରହୁଛେ, ପ୍ରାଇସଟା ସେମ୍ ରହୁଛେ, ଦେଖି ପାରୁଛନ୍। ସବୁଥି ବ୍ଲାଉଜ ପିସ୍ ମାନେ ବି ଅଛି। ଅଛେ। ତ ଦେଖମା, ଆଉ କେନ୍ତା ଶାଢ଼ୀ ମାନେ ବାହାରିବା? ରାମା ଗ୍ରୀନରେ ଦେଖୁନ୍, ଇଟା ପାଟ ଧଡ଼ି ଅଛେ, କଫି କଲରର ଧଡ଼ି। କଫି କଲର ଧଡ଼ି ହେ? ହଁ, ହଁ। ଓହୋ, ଦୂରୁ ଦେଖିଲେ ବ୍ଲାକ୍ ଲାଗୁଛେ, ବାକି ବ୍ଲାକ୍ ନୁହେଁ, କଫି ହେ। ଆର୍ ଇଟାର ରେଟଟା ହଉଛେ 5000। 5000? ହଁ। ଆଚ୍ଛା, ଆଚ୍ଛା, ଦେଖୁନ୍, ପୁରା 3D work ହେଇଛେ, ଡବଲ ଧଡ଼ିରେ ଅଛେ, ଦେଖି ପାରୁଛନ୍, ମାତ୍ର 5000 ଡବଲ ଧଡ଼ି। 5000। ଦେଖୁନ୍, କଲେକ୍ସନ କେତେ ସୁନ୍ଦର ଲାଗୁଛେ। ଦେଖମା, ଆଉ କେନ୍ତା ଶାଢ଼ୀ ମାନେ ବାହାରି ଯିବା। ଦେଖୁନ୍, ରାମା ଗ୍ରୀନ ଆପଣମାନେ ବହୁତ ପସନ୍ଦ କରୁଛନ୍, ବହୁତ ଡିମାଣ୍ଡ ରହୁଛେ। ରାମା ଗ୍ରୀନ ଉପରେ ବହୁତଟେ ଭେରାଇଟି ମାନେ ଆମକୁ ମିଲି ଯାଉଛେ। ଦେଖୁନ୍, ଇତାର ମୁହଁ କାମ ଦେଖଲା, ଦିହିଟା ଦେଖିଦେମା। ଆର୍ ଇତାର କେତେ ଫିକ୍ସ କରିଛନ୍? 6000। ଦେଖୁନ୍, କାମ ଅଧିକା, ଦାମ ଦେଖୁନ୍, ହେଇ ସମାନ ରହୁଛେ, 6000 ଟଙ୍କା ଇଟା ଅଛେ। ନେକ୍ସଟ। ରାମା ଗ୍ରୀନରେ ଆମର ପାଖେ ବହୁତ ସାରା କଲେକ୍ସନ ଅଛେ। ଆରେ ଦେଖୁନ୍, ରାମା ଗ୍ରୀନର ଭେରାଇଟି ଦେଖୁନ୍, ବହୁତଟେ ଅଛେ, ପୁରା ଥାକ୍ ଥାକ୍ ମାରିକି ରଖିଛନ୍ ନାନୀ ଘରେ। ତ ଇ ଶାଢ଼ୀକେ ଆମେ ଦେଖମା। ଟ୍ରିପଲ ଧଡ଼ିରେ ଅଛେ, କୋଣାର୍କ ଡିଜାଇନ। ଆଚ୍ଛା, ଟ୍ରିପଲ ଧଡ଼ିରେ କୋଣାର୍କ ମନ୍ଦିର ଡିଜାଇନ। ଡିଜାଇନ, ହଁ। ଦେଖୁନ୍, ତ ଇତାର ଦାମ କେତେ କହେବେ ଯେ ଆମେ ଶୁନମା? 7000। 7000 ଟଙ୍କା। ଏଟାର ବ୍ଲାଉଜ ପିସ୍‌ରେ ବି ହେନ୍ତା ଛଅଟା ବର୍ଡର ଆସବା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ବ୍ଲାଉଜ ପିସ୍‌ର ହ୍ୟାଣ୍ଡରେ ଛଅଟା ବର୍ଡର ଆସୁଛେ ନାଇଁ? ଆଚ୍ଛା, ଦିହିର କାମ ଟିକେ ଆର୍ ଘାଏ ଭଲସେ ଦେଖେଇଦେବେ, ପୁରା ଭଲସେ ଦେଖମା। ଦେଖୁନ୍, 7000 ଇତାର ରେଞ୍ଜ ରଖିଛନ୍ ନାନୀ ଘରେ। ତ ଆର୍ କେନ୍ତା ଡିଜାଇନ ମାନେ ବାହାରିବା ନାନୀ? ଆଉ ଅଛି, ଆଠଟା ଧଡ଼ି ବାଲା ଅଛି। ଆଚ୍ଛା, ଇଟା ଆଠଟା ଧଡ଼ି ବାଲା ହେ। ଆଚ୍ଛା, ଦେଖୁନ୍, ଆଠ ଧଡ଼ି ବାଲା ସମ୍ବଲପୁରୀ ଶାଢ଼ୀ ଆପଣମାନେ ଦେଖୁନ୍। କଲର ମାନେ ସବୁ ଦେଖି ପାରୁଛନ୍, କେନ୍ କେନ୍ କିସମର ହେଇଛେ, ଡିଜାଇନ ଦେଖି ପାରୁଛନ୍। ତାର ଧଡ଼ି ବି ହେନ୍ତା ଆଠଟା ଧଡ଼ି। ବେଲେ ଆଠ ଧଡ଼ି ବେଲେ 8000 କି କେତେ? ନାଇଁ, 7000। ଆଚ୍ଛା, ଇଟା ଆମକୁ 7000 ପଡ଼ବା। ହଁ। ଦେଖୁନ୍, 7000 ରେଞ୍ଜ ନାନୀଘର ରଖିଛନ୍। ଦେଖୁନ୍, ମସ୍ତ କଲେକ୍ସନଟେ ଦେଖଉଛନ୍ ମିଲନ ସପ୍ଟା ଉପରେ। ଆଉ ଇ ଶାଢ଼ୀ ଆପଣମାନଙ୍କର ପୁରା ବଜେଟରେ ଆଏବା, ଆପଣମାନେ ସମସ୍ତେ ଘିନି ପାରବେ। ଦେଖୁନ୍, ଶାଢ଼ୀ କେନ୍ତା ଲାଗୁଛେ, ଦେଖି ପାରୁଛନ୍, ଦେଖବାକେ ବହୁତ ମହଙ୍ଗା ଲାଗୁଛେ କି ନାଇଁ, ଆପଣମାନେ କମେଣ୍ଟ କରି କହେବେ। ଇହାଦେ ଆମେ ଜାନମା, ଇ ଶାଢ଼ୀ ଆମକୁ କେତେ ଟଙ୍କା ପଡ଼ବା? 6500। 6500 ଟଙ୍କା। ଦେଖି ପାରୁଛନ୍, ଶାଢ଼ୀ ପୁରା ହେଭି ହେଭି ହେଇଛେ। ନେକ୍ସଟ ଦେଖୁନ୍, ଗୁଟେ ପିଙ୍କ ଆଉ ବ୍ଲୁ କଲରରେ ଦେଖଉଛନ୍। ଆର୍ ଇ ଶାଢ଼ୀ କାମ ଆପଣମାନେ ଦେଖୁନ୍ ପୁରା ଭଲସେ। ଦେଖୁନ୍, ବଢ଼ିଆ ଅଛି, ବ୍ଲାଉଜ ପିସ୍ ବି ଆଡ୍ ଅଛେ ନାଇଁ? ଇଟା କେତେ ଲଗାବେ? 6000। 6000 ଟଙ୍କା। ଦେଖୁନ୍, କେତେ ସୁନ୍ଦର କଲେକ୍ସନ। ଦେଖୁନ୍, ଇଟା ପାଖେ ପାଖେ, ତାର ବର୍ଡରଟା ଟିକେ ଦୂର ଦୂର ଅଛେ। ଓ ହୋ ହୋ ହୋ। ଦେଖୁନ୍, ଇଟା ଟିକେ ବେଶୀ ଚଉଡ଼ା ଅଛେ, ଇଟା ଟିକେ ପାଖେ ପାଖେ ଅଛେ। ହଁ, ହଁ, ହଁ। ଆଉ ଇଟା ସେମ୍ କପଡ଼ା, ସେମ୍ ଡିଜାଇନ, ବହୁତ ସୁନ୍ଦର ଲାଗୁଛେ ଇଟା। ତ ଭଲ୍ ସେ ଦେଖମା ଡିଟେଲ ହିସାବେ, କଲର ତ ସ୍ପେଶାଲି ବହୁତ ବଢ଼ିଆ ଲାଗୁଛେ, ଡିଜାଇନଟା ଦେଖମା। ଆରେ, ଆରେ, ସାଇନିଂ ଆଞ୍ଚଲ ଆସୁଛେ, ଦେଖୁନ୍, ସାଇନିଂ ଆଞ୍ଚଲ ହେ। ଆର୍ ପୁରା ଦିହିର କାମ ଦେଖୁନ୍, ଦିହିଟା ବି ସାଇନିଂ ୱାର୍କ ହେଇଛେ। ଇଟା କେତେ ଲଗାବେ? ଇଟା ଗୋଲ ଗୋଲ ହେଇକିରି ଅଛେ। ଇଟା 6200। 6200। ମାଛ ଧଡ଼ି କି ରୁଦ୍ରାକ୍ଷ ଧଡ଼ି ହେ? ରୁଦ୍ରାକ୍ଷ ଧଡ଼ି ହେ। ଏ, ସରି, ମାଛ ଧଡ଼ି ହେ। ଷ୍ଟାର ଆଉ ମାଛ ଅଛି। ମାଛ ଆଉ ଷ୍ଟାର ନି କେଁ? ହଁ। ମାଛ ଆଉ ତାରା। ଠିକ୍। ଆର୍ ଇଟା ଗୁଟେ ଦେଖୁନ୍, କେନ୍ତା କାମ ହେଇଛେ। ଦେଖି ପାରୁଛନ୍, ପୁରା ହାଇଲାଇଟ ୱାର୍କ ହେଇଛେ, ଶାଢ଼ୀ ପୁରା ଚମକୁଛେ, ଆପଣମାନେ ଦେଖି ପାରୁଛନ୍। ପୁରା ସୂତା ଶାଢ଼ୀ ହେ, ଖାଲି ଇଥି ପାଟ କଲର ଦିଆ ହେଇଛେ, ଦୁଇଟା କଲର ମିକ୍ସ ହେଇଛେ, ସେଥିର୍ ଲାଗି ବୋଲି ଇ ଶାଢ଼ୀ ଚମକୁଛେ। ଦେଖି ପାରୁଛନ୍, କାମ ସବୁ ଭଲସେ ଦେଖୁନ୍। ଇଟା କେତେ ଲଗାବେ? 7000। 7000 ଟଙ୍କା। ବ୍ଲାଉଜ ପିସ୍ ମାନେ ବି ଅଛି। ଠିକ୍। ଦେଖୁନ୍, ଲହରୀ ସପ୍ଟା କଲେକ୍ସନ, ମାନେ ମୋଷ୍ଟ ଡିମାଣ୍ଡିଂ କଲେକ୍ସନ। ଆର୍ ଇତାର ମୁହଁଟା ବି ସାଇନିଂ ହଉଛେ, ଦେଖି ପାରୁଛନ୍। ରିଫ୍ଲେକ୍ଟ ହେଲେ ଦୁଇଟା କଲର ସାଇନିଂ ହଉଛେ, ଆର୍ ବଡିଟା ବି ଦୁଇଟା କଲର ସାଇନିଂ ହଉଛେ। ଦେଖୁନ୍, ପୁରା ସାଇନିଂ ବାଲା ଶାଢ଼ୀ ହେ। ଇଟା ଆମକୁ କେତେ ତକ୍ ପଡ଼ିଯିବା? ଇଟା 8500। 8500 ଟଙ୍କା। ଦେଖୁନ୍ ଇ ଶାଢ଼ୀ, ଯଦି ଇ ଶାଢ଼ୀ ଆପଣମାନେ ପୁରା ଭଲସେ ଦେଖିନେବେ, ମୁଇଁ ଗ୍ୟାରେଣ୍ଟି ଦେଇକିରି କହୁଛେ, ଇ ଶାଢ଼ୀ ଆପଣଙ୍କୁ ବହୁତ ଭଲ୍ ଲାଗ୍ବା। ଆଉ କାମ ଯେତ୍କିରି ହେଭି ହେଇଛେ, ସେତାନୁ ବହୁତ ଶସ୍ତାରେ ଆପଣମାନେ ପାଇଯିବେ। ଦେଖୁନ୍ ଇ ଶାଢ଼ୀ, ଇଟା କେତେ ଲଗାବେ? 9000। 9000 ଟଙ୍କା। ଦେଖୁନ୍ କଲେକ୍ସନ। ଆର୍ ଦେଖମା କେନ୍ତା ଭେରାଇଟି ମାନେ ବାହାରିବା ଯେ। ଦେଖୁନ୍ ଇ କଲେକ୍ସନ, ପୁରା ହେଭି ହେଭି କାମ ହେଇଛେ, ଦେଖି ପାରୁଛନ୍। ଭଲସେ ଦେଖୁନ୍, ପର୍ପଲ ଆଞ୍ଚଲ ୱାର୍କ ହେଇଛେ। ଇଟା କେତେ ତକ୍? ଆଉ ତାର ବ୍ଲାଉଜ ପିସ୍ ରେ ବି ହେନ୍ତା ଟେରାକୋଟା କାମ ହେଇଛେ, ଦେଖୁନ୍। ଆଚ୍ଛା, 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 ଦେଖୁନ୍, ଝୁଟି ସାଙ୍ଗେ ଟେରାକୋଟା ଡିଜାଇନ ନାଇଁ? ହଁ। ବ୍ଲାଉଜ ପିସ୍ ଥି ୱାର୍କ ହେଇଛେ। ହଁ। ଇତାର କେତେ ଦାମ ରଖିଛନ୍? ଇତାର ଦାମଟା ହଉଛେ ଭଲସେ ବତାବେ। 9500। 9500, ଠିକ୍ ଅଛେ ତ? ହଁ। ଠିକ୍, 9500 ଇତାର ଦାମ ଅଛେ। କପଡ଼ା ବି ବହୁତ ସ୍ମୁଥ ଅଛେ। ମାନେ ଫାଇନ୍ ସୂତା ବୋଲ ନାଇଁ? ହଁ, ଫାଇନ୍ ସୂତା, 120 ନମ୍ବର ସୂତା। 120 ନମ୍ବର ସୂତା। ଆର୍ ଗୁଟେ ବ୍ଲାଉଜ ପିସ୍ ରେ କାମ ହେଇଛେ ଇଟା। ଆଚ୍ଛା, ଇଟା ବି ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ ହେ। ହଁ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ଶାଢ଼ୀ, ମଠା କଲର ଥି ଅଛେ। ଦେଖୁନ୍, ମଠା କଲର ଆଉ ଚନ୍ଦନ କଲର, ଦୁଇଟା କଲର ମିକ୍ସ ହେଇକରି ଇ ଶାଢ଼ୀ ହେଇଛେ। ଲାଲ କଲର ଆଞ୍ଚଲ। ଏଇଟା ବ୍ଲାଉଜ ପିସ୍। ଆରେ ବାହ, ଦେଖୁନ୍, ବ୍ଲାଉଜ ପିସ୍ ରେ ୱାର୍କ ଆପଣମାନେ ଦେଖୁନ୍। ତ ଆପଣମାନେ ବହୁତ ଡିମାଣ୍ଡ କରୁଥିଲେ କି ବ୍ଲାଉଜ ପିସ୍ ୱାର୍କ ଶାଢ଼ୀ ଆନୁନ୍। ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କଲେକ୍ସନ ରଖିଛନ୍। ଇଟା କେତେ ତକ୍ ପଡ଼ବା? ଇଟା 10,300। 10,300 ଟଙ୍କା। ଆର୍ ଗୁଟେ ଇ କଲେକ୍ସନ ଆପଣମାନେ ଦେଖୁନ୍, ଇଥି କେନ୍ତା କାମ ହେଇଛେ, ପୁରା ଭଲସେ ଆପଣମାନେ ଦେଖବେ। ତ ଯଦି ଭଲ୍ ଲାଗୁଛେ ତ ମୁଇଁ ଆପଣଙ୍କୁ ରେକମେଣ୍ଡ କରମି, ଦେରି ବିଲକୁଲ ନାଇଁ କରବେ, ନାହେଲେ ଆଉ କିଏ ଘିନି ନେଇଯିବେ। ଦେଖୁନ୍, ଶହ ଶହ ଫୋନ କଲ୍, ମେସେଜ ମାନେ ଆସୁଛେ। ଇଟା କେତେ କହୁଛନ୍? 8000। 8000 ଟଙ୍କା। ତ ଇ ନୂଆଖାଇକେ ଏନ୍ତା ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଘିନବାକେ ଚାହୁଁଛନ୍, ତ ସବୁଠାନୁ ପହେଲା ନାନୀକୁ ହ୍ୱାଟ୍ସଅପ୍ ମେସେଜ କରୁନ୍, ନାହେଲେ କଲ୍ କରୁନ୍, ନାହେଲେ ଘରକେ ଡାଇରେକ୍ଟ ଭିଜିଟ୍ କରୁନ୍। ତିନି ଭିତରୁ ଯେନ୍ଟା କରୁଛନ୍ କରୁନ୍, ଆପଣମାନେ ଇ ସବୁ ଭେରାଇଟି ପାଇପାରବେ। ଇଟା କେତେ ତକ୍ ଆସବା? 7700। 7700 ଟଙ୍କା। ଆର୍ ଦେଖୁନ୍, ଇଥି କେନ୍ତା କାମ ହେଇଛେ। ତ ଦେଖି ପାରୁଛନ୍, ସବୁ ଶାଢ଼ୀ ମାନେ ପୁରା ହେଭି ୱାର୍କ ହେଇଛେ, ଆଉ କ୍ୱାଲିଟି ଉପରେ କାମ ହେଇଛେ। ଦେଖୁନ୍, ଦେଖି ପାରୁଛନ୍, ମାଛ ଧଡ଼ି ବାଲା ନାଇଁ? ହଁ। ଇଟା ଆମକୁ କେତେ ପଡ଼ିଯିବା? ଇଟା 7500। 7500 ଟଙ୍କା। ତ ଇତାର ପରେ କେନ୍ତା ଭେରାଇଟି ବାହାରିବା ଦେଖମା। ଇଟା, ଇତାର ପରେ ପ୍ଲେନ୍ ବର୍ଡର ଟିକେ ଦେଖମା। ଆଚ୍ଛା, ଇଟା ଥାନ ଶାଢ଼ୀ ମାନେ? ହଁ। ଆଚ୍ଛା, ଦେଖୁନ୍, ଇଟା ଥାନ ଶାଢ଼ୀ, ବ୍ଲାଉଜ ପିସ୍ ବାଲା କଲେକ୍ସନ ହେ। ଦେଖୁନ୍, ଥାନ ଶାଢ଼ୀ ଆମେ ବହୁତଟେ ଦେଖିଥିଲା, ହେଲେ ଇ ଶାଢ଼ୀ କିଛି ୟୁନିକ୍ ଅଛେ, କିଛି ନୂଆ କାମ ହେଇଛେ। ଦେଖୁନ୍, କଷ୍ଟ ଟିକେ ପଡ଼ବା ବୋଧେ ଇଟା ନାନୀ? ହାଁ? ଇଟା ଟିକେ ମହଙ୍ଗା ପଡ଼ବା ବୋଧେ ଇଟା? 4000। 4000 ଟଙ୍କା। ଠିକ୍, ବାକି କାମ ବହୁତ ଜବରଦସ୍ତ ହେଇଛେ। କଟନ ପାଟ ଟିକେ ଦେଖମା। ତ ଇହାଦେ ଆମେ କଟନ ପାଟର ଭେରାଇଟି ମାନେ ଦେଖମା। ଦେଖୁନ୍, ଛଅ ଧଡ଼ିରେ ଇ ଶାଢ଼ୀ ହେଇଛେ, ଦେଖି ପାରୁଛନ୍। ଆରେ ବାହ, ନାନୀ, ତାର ମୁହଁଟା ଉଲ୍ଟେଇ ଦେବେ ତ ମୋର୍ ଆଡ଼େ ମୁହଁ କରବେ। ଏଟା କାମ ଟିକେ ଦେଖମା, ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, କାମ ଆପଣମାନେ ସବୁ କିଛି ଦେଖୁନ୍, ମୁଇଁ ଆଉ କାଣା କହେମି, ସବୁ କିଛି ଭଲସେ ଦେଖୁନ୍। ଆଚ୍ଛା, ତ ଆମକୁ ଇଟା କେତେ ରେଟ୍ ଲଗାବେ? ଇଟା ଅଛେ 6800। 6800। ପୁରା କ୍ଲିୟର ଆଉ ଫାଇନାଲ 6800। ରେଟ୍‌ଟା 6800। ଠିକ୍, 6800 ଟଙ୍କା। ତ ଆଉ ଗୁଟେ କଟନ ପାଟ ଭେରାଇଟି ଦେଖୁନ୍। ଇଟା ବି ବହୁତ ବଢ଼ିଆ ଲାଗୁଛେ, କାମ ତ ପୁରା ଭରି ଭରି ହେଇଛେ, ଦେଖି ପାରୁଛନ୍, ମାନେ ଅରିଜିନାଲ ପାଟ ପିନ୍ଧବେ ଯେନ୍ତା, ଇ କଟନ ପାଟ ପିନ୍ଧବେ ହେନ୍ତା। ଦେଖୁନ୍, ନର୍ତ୍ତକୀ ଡିଜାଇନ ସାଙ୍ଗେ ତାଜମହଲ ଡିଜାଇନ ହେଇଛେ। ଇଟା ବି 6800। 6800 ଟଙ୍କା। ତ ଇହାଦେ ଆମେ ପାଟର କିଛି ଭେରାଇଟି କଭର କର୍ମା। ଦେଖୁନ୍, ନାନୀ କନେ ପାଟ ଶାଢ଼ୀର ଭେରାଇଟି ମାନେ ବି ଅଛେ। ଇଟା ଆମକୁ କେତେ ଲଗାବେ? 5000। ଆଚ୍ଛା, ଦେଖୁନ୍, ଦିହି ସାରା ମିନି ବୁଟି ୱାର୍କ ରହୁଛେ, ଆଉ ଧଡ଼ିରେ ଦେଖୁନ୍ କେନ୍ତା କାମ ହେଇଛେ। 5000 ଟଙ୍କାରେ ଆପଣଙ୍କୁ ଇ ସବୁ କଲେକ୍ସନ ମାନେ ମିଲିଯିବା। ସବୁ ସମାନ କାମ ହେ, ସମାନ କ୍ୱାଲିଟି ହେ। ଦେଖୁନ୍। 6000। ଇଟା ଧଡ଼ି ସବଟା ପଡ଼ିଛେ ନାଇଁ? ହଁ। ଇଟା 6000 ଟଙ୍କା, 1000 ଅଧିକା ଇତାର ରେଞ୍ଜ ଅଛେ। ଦେଖୁନ୍, ଆଉ କେନ୍ତା ଡିଜାଇନ ବାହାରିବା। ଇଟା କେତେ? 6000? ନାଇଁ, ହେଟା 5000। ଇଟା 5000 ଟଙ୍କା, ନାଇଁ କେଁ? ଧଡ଼ି ସବଟାରେ 6000, ବାକି 5000। ବାକି 5000। ଇଟା ତ ବଡ଼େ ବଡ଼େ ଫେରା ପଡ଼ିଛେ, ଇଟା କେତେ ପଡ଼ବା? ହେ 5000। 5000 ଟଙ୍କା। ଠିକ୍, ଦେଖୁନ୍, ଡିଜାଇନ ଚେଞ୍ଜ ହଉଛେ, ଫିର୍ ବି ଦାମ ସମାନ ରହୁଛେ। ଆର୍ ଦେଖୁନ୍, ଗୋଲ୍ଡେନ ୟେଲୋ ଉପରେ ଗୁଟେ କଲେକ୍ସନ ଦେଖୁଛନ୍। କଲର ତ ବନେ ସୁନ୍ଦର ଲାଗୁଛେ। କେତେ ଲଗାବେ ଇଟା? 5000। 5000 ଟଙ୍କା। ଆଉ ଦେଖୁନ୍, ଗୁଟେ 6000। 6000। ଧଡ଼ି ସବଟା ହେ ନି କେଁ? ହଁ। 6000 ଟଙ୍କା। ଆର୍ ଦେଖୁନ୍, ଆରେ ବାହ, ଅଫିସିଆଲ କଲର ଦେଖୁନ୍। 5000। 5000 ଟଙ୍କା। ତ ବହୁତେ କଲେକ୍ସନ ମାନେ ଆପଣମାନେ ପାଇପାରବେ କମ୍ ଦାମରେ ପାଟ ଭେରାଇଟି ଉପରେ। ଦେଖୁନ୍। 5000। ଇଟା ବି ଆପଣମାନେ 5000 ଟଙ୍କାରେ ପାଇଯିବେ। ତ ଦେଖୁନ୍, କୁର୍ତ୍ତି ଲାଗି ଦରକାର ତ ଆପଣମାନେ ମେସେଜ କରବେ। କୁର୍ତ୍ତିକେ ଆଜି ଭିଡିଓରେ କଭର କରା ନାଇଁ ହେବାର୍। ଦେଖୁନ୍, ଇଟା ଯେନ୍ ଦେଖି ପାରୁଛନ୍ ମେରୁନ୍ ବ୍ଲାକ୍, ଇଟା ବି ଆପଣଙ୍କୁ 5000 ଟଙ୍କା ପଡ଼ବା। ନେକ୍ସଟ ଦେଖୁନ୍, ଇଟା ସେ ବାନ୍ଧ ପଡ଼ିଛେ, ମିକ୍ସ ପାଟ ହେ ନି? ଇ ସବୁ ଯାହା ଦେଖୁଛନ୍ ମିକ୍ସ ପାଟ ହେ, ବାକି ଇଟା ବାନ୍ଧ ବାଲା କଲେକ୍ସନ ହେ। ହଁ। ନାନୀ, ଫୁଲ ବାନ୍ଧ କି ପାଟଲି ହେ? ଇଟା ଫୁଲ ବାନ୍ଧ ଅଛି। ଫୁଲ ବାନ୍ଧ ଅଛି ନି? ହଁ। ଆଚ୍ଛା, ଆଚ୍ଛା। ତ ଆମକୁ ଇଟା କେତେ ଲଗାବେ? 8500। 8500 ଟଙ୍କା। ଇଟା 9500। 9500। ହଁ। ଏନ୍ତା ଟିକେ ଲମେ ଲମ ପକେଇଦେବେ, ଜନା ପଡ଼ବା ଡିଜାଇନଟା ଟିକେ। ଖୁଲିଦେମା? ହଁ, ଆର୍ ଭାଗେ ଖୁଲି ଦଉନ୍। ଟିକେ କାମ ଦେଖିଲେ ଭଲ୍ ଲାଗବା। 9500। ଆଞ୍ଚଲଟା ବି ଦେଖେଇଦେବେ। ବହୁତ ବଢ଼ିଆ ହେଇଛେ। ଦେଖୁନ୍, 9500 ଟଙ୍କା। ଦେଖି ପାରୁଛନ୍, ପୁରା ଅରିଜିନାଲ ଲେଖେ ଲାଗୁଛେ। ଇଟା ବି ଦେଖେଇଦେବେ? ହଁ। ଆଚ୍ଛା, ଟିକେ ଦେଖେଇ ଦଉନ୍, ବଢ଼ିଆ ଲାଗୁଛେ ଇଟା। ଦେଖୁନ୍, କେତେ କହିଲେ କି ପାସେ ନେଇଥିଲି? ଇଟା 8500। 8500 ଟଙ୍କା ନାଇଁ? ବଢ଼ିଆ, ବାନ୍ଧ ବାଲା ମିକ୍ସ ପାଟ, ଅରିଜିନାଲ ଲେଖେ ଲାଗୁଛେ। ଦେଖୁନ୍। 8500। 8500, ମସ୍ତ ଲାଗୁଛେ। ମାନେ ମେହେନ୍ଦି କଲର ଗୁଟେ ନୂଆ ଟାଇପର ହେଇଛେ। ଦେଖୁନ୍, ମେହେନ୍ଦି ଆଉ ମେରୁନ୍। ମେରୁନ୍, ମେରୁନ୍ କହେମା କି ଡାର୍କ କଫି କଲର କହେମା? ନାଇଁ, ମେରୁନ୍ ହେ। ମେରୁନ୍ ହେ ନା? ଆଚ୍ଛା, ଠିକ୍ ହେ। ଇଟା ବି 8500। 8500 ଟଙ୍କା। ଫୁଲ ବାନ୍ଧ ବାଲା ହେ। ପ୍ଲେନ୍ ବର୍ଡରରେ ଭୁଲି ଯାଇଛେ, ଇଟା ବି ଅଛି। ଆଚ୍ଛା, ଆଚ୍ଛା, ଦେଖୁନ୍, ଇଟା ଗୁଟେ ରହି ଯାଇଥିଲା। ସେଟା 5000ରେ ଥିଲା, ଇଟା 6000। ଆଚ୍ଛା, ଇଟା ଧଡ଼ି ସବଟା ପଡ଼ିଛେ ନାଇଁ? ହଁ। ଠିକ୍। ତ ଇଟା 6000 ଗୁଟେ ରହି ଯାଇଥିଲା। ନେକ୍ସଟ ଦେଖୁନ୍, ରାନୀ ପିଙ୍କ। ଇଟା ବି ବଢ଼ିଆ ଲାଗୁଛେ। ଇଟା 5000 ନା? ହଁ। ଠିକ୍। ତ ଆପଣମାନେ ପୁରା ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ ନାନୀ କନେ କେନ୍ତା କେନ୍ତା ଭେରାଇଟି ମାନେ ଅଛେ। ଦେଖୁନ୍। ଇଟା ବି 5000। ଆଚ୍ଛା, ଇଟା ବି 5000। ବହୁତଟେ କଲର ଭେରାଇଟି ମାନେ ବାହାରୁଛେ, ଦେଖି ପାରୁଛନ୍। ଦେଖୁନ୍, ସେ ପେରେ ପେରେ ଡିଜାଇନ। 7500। 7500। ଇତାର ଆଞ୍ଚଲଟା ଟିକେ ଆମକୁ ଭଲସେ ହାଇଲାଇଟ କରିଦେବେ। ଦେଖୁନ୍, 7500 ଟଙ୍କାର କଲେକ୍ସନ ଆପଣମାନେ ଦେଖି ପାରୁଛନ୍। ଆର୍ ଦିହି ତ ପୁରା ଏନ୍ତି ହିଁ କାମ ରହେବା, 7500। ଆର୍ ଇଟା ଗୁଟେ ଦେଖୁନ୍, କାମ ଦେଖୁନ୍ ଆପଣମାନେ, କାମ ଦେଖୁନ୍। ଇଟା 9000। ପର୍ପଲରେ ମେରୁନ୍, 9000 ବୋଇଲେ? ହଁ। 9000। ବଡ଼ ବଡ଼ ମାନେ ପ୍ୟାଟର୍ନ ପଡ଼ିଛେ ନାଇଁ? ବଡ଼ ବଡ଼ ପ୍ୟାଟର୍ନ ଦେଖୁନ୍। ଆରେ ବାହ, ବାନ୍ଧ ଆଞ୍ଚଲେ, ଠିକ୍। ତ ଏନ୍ତି ଆପଣମାନେ ସବୁ କଲେକ୍ସନ ଦେଖିପାରବେ। ଆରେ ବାହ, ଦେଖୁନ୍, ସପ୍ଟା ପ୍ୟାଟର୍ନ ଉପରେ ମିକ୍ସ ପାଟ। ଆଉ ଇଟା 6500। 6500। କାମ ଦେଖି ପାରୁଛନ୍ କେତେ ସାରା ହେଇଛେ, ଲେକିନ୍ ଦାମ ବତେଇଛନ୍ 6500। ମିକ୍ସ ହେ, ପୁରାପୁରି ଅରିଜିନାଲ ଲେଖେ ଲାଗୁଛେ। ଇତାର ଧଡ଼ି ଦେଖୁନ୍, ରୁଦ୍ରାକ୍ଷ ଧଡ଼ି ହେ। ନେକ୍ସଟ ଦେଖୁନ୍, ପୁରା ସପ୍ଟା ଉପରେ କଲେକ୍ସନ ଦେଖୁନ୍, ପିଓର ସମ୍ବଲପୁରୀ ଡିଜାଇନ ଉପରେ କଲେକ୍ସନ ଦେଖୁଛନ୍, ମିକ୍ସ ହେ। ତ ଆର୍ ଇଟା କେତେ ତକ୍ ଆସିଯିବା? 6500। 6500। ଦେଖୁନ୍, ବାନ୍ଧବାଲା ଆଞ୍ଚଲ ଏ। ଇଟା ପାଟଲି କଲେକ୍ସନ୍ ନୁହେଁ, ଆପଣମାନେ କ୍ଲିୟର ରହୁନ୍ ସବୁ କିଛି। ଆର୍ ଗୁଟେ କଲେକ୍ସନ୍ ଦେଖୁନ୍, ଇଥି ଆଉ ବଢ଼ିଆ କାମ ହେଇଛେ, ଦେଖି ପାରୁଛନ୍, ପୁରା ସଫା ସଫା କାମ। ଆରେ ୱାହ, ଚାର୍ ଚାରଟା ମୟୂରୀ ସାଙ୍ଗେ ଝୁଟି, ବହୁତ ବଢ଼ିଆ ବାନ୍ଧ ପଡ଼ିଛେ ଆଞ୍ଚଲ ଥି। 7500। 7500। ସ୍ପେଶାଲି ଇତାର କଲର, ୱାର୍କ ଆଉ ଡିଜାଇନ ବହୁତ ବଢ଼ିଆ ଲାଗଲା। ଆଉ ବି ବହୁତ ସାରା ଏନ୍ତା ଯେନ୍ଟା କହିବେ ବେଲେ ଆମେ ଆପଣମାନଙ୍କୁ ଦେଇ ପାରମୁ। ବହୁତ ସାରା କଲେକ୍ସନ ମାନେ ଅଛେ। ହଁ। ଟ୍ରିପଲ ଧଡ଼ି, ଆଠଟା ଧଡ଼ି, ପାଞ୍ଚଟା ଧଡ଼ି ସବୁ। ସବୁ ମିଲିଯିବା ନାଇଁ? ସବୁ ମିଲିଯିବା। ତ ଆପଣମାନେ ଦେଖିପାରିଲେ ନାନୀକର୍ ନେ ସବୁ ପ୍ରକାର ଭେରାଇଟି ମାନେ ଅଛେ ସମ୍ବଲପୁରୀ ଉପରେ। ତ ଆପଣମାନେ ଭିଜିଟ କରୁନ୍, ଅନଲାଇନ ଥି ମଗାବାକେ ଚାହୁଁଛନ୍ ତ ଅନଲାଇନ ଥି ବି ପାଇପାରବେ। ତ ମୁଇଁ ରହିଲି, ନାନୀ ଗୁଟେ କଡ଼ା ଜୁହାର କରି ଭିଡିଓ ଏଣ୍ଡ କରମା। ଜୁହାର, ନମସ୍କାର, ବାଏ ବାଏ।